ଜୁହାର, ଜୟ ମା ସମଲେଇ। ଆମେ ଯାଉଛୁଁ ସୁଲିଆ ଦେଖି, କିନି କୁମରିଆ। କୁମରିଆ। ଦେଖି ଯିମା? ଯିମା ନନି? କି ନାଇଁ ଯାଉଁ? ଯିମା। ଚାଲ। ଇଟା ପଲେଇ ଆଇନୁ କୁମରିଆ ଆମର୍ ମାମୁଁ ଘରକେ। ଆଉ ଇଟା ଯେନ୍ଟା ଆମର୍ ମାମା ଘରେ ଇନେ ଅଛନ୍। ଭିଡ଼ ତ ହେଇ ବସଲାନ ଟିକେ ଟିକେ, ଆଉ ଟିକେ ହେଲେ ଆହୁରି ଭିଡ଼ ହେବା। ଏବେ ଟିକେ ତାମାନେ ନର୍ମାଲଟା ଭିଡ଼ ହେଇଛେ, ଆଉ ଟିକେ ହେଲେ ଗାଡ଼ି ମଟର ପୁରା ଜାମ୍, ରୋଡ଼ ରାସ୍ତା ବହୁତ ଭିଡ଼ ହେସି। ଯିଏ ଦେଖି ଆଇଛନ୍ ସେମାନେ ସବୁ ଜାନିଛନ୍ ସୁଲିଆ ଯାତ୍ରା କେନ୍ତା କାଣା ଭିଡ଼ ହେସି। ଆଗକେ ଚାଲୁନ୍, ଦେଖମା କେନ୍ତା ଭିଡ଼ ହଉଛେ ଯେ। ଆମେ ସବୁ ଇଟା ବହୁତ ଦିନ ପରେ ଆଇନୁ, ତାର୍ ମାମା ମାନେ ଖୁସି ହେଇକରି ଇଟା ଗେଲ କରୁଛନ୍ ନିନିକେ। ଇଆଡ଼େ ଆମର୍ ଭାଞ୍ଜି ମାନକେ ବି ଗେଲ କରୁଛନ୍। ଏଛେନ୍ ଆମେ ବାହାରର୍ ଭିଡ଼ ଟିକେ ଯେନ୍ ହେଇ ବସଲାନ ଟିକେ ଦେଖଉଛେଁ, ଦେଖ। ଇଟା ସୁଲିଆ ଯାତ୍ରାର ଭିଡ଼ ଦେଖ, ଇଟା ହଉଛେ ଘର୍, ଆର୍ ଘର୍ ସାମ୍ନାରୁ କରି ଇଟା ଭିଡ଼ ଦେଖ, ଇଟା ଚାଲବାର୍ ଜାଗା ନାଇନ, ଭିଡ଼ ଦେଖୁଛ ତ ଇଟା। ନମସ୍କାର। ଭିଡ଼ ବହୁତ ଅଛନ୍ ଭାଇ। ସୁଲିଆ ଯାତ୍ରା ଯିଏ ଆଇବ, ଜଲଦି ଆଇଲେ ହିଁ ଦେଖି ପାରବ, ଆର୍ ଟିକେ ଲେଟ୍ କରିଦେଲେ ଇ ଭିଡ଼ ଚାର୍ ଚକିଆ ତ ସମାବାର ବହୁତ ମୁସ୍କିଲ ଆଏ। ଇଟା ଦେଖୁଛ ଭିଡ଼। ଗୁଟେ ଦୃଷ୍ଟିହୀନ କଳାକାର ଟିମ୍ଟେ ଇ ପାଖେ ତାକର୍ ମେଲୋଡି ସବୁ ସେଟଅପ୍ ଆନିକରି ବଜଉଛନ୍। ହେଟା ଆମେ ଟିକେ ସଭେ ଯଉଁ ଦେଖମା କହୁଛୁ। ଭିଡ଼ ଟୋଟାଲି 8 କିଲୋମିଟର ଏନ୍ତା ଭିଡ଼ ହଉଛେ। ଛୋଟ୍ ଛୁଆମାନକେ ଯିଏ ଆନୁଛ ଟିକେ ଦେଖି ଚାହିଁ ସାବଧାନୀରେ ଯିବ। ଫୋର୍ ହ୍ୱିଲର୍ ମାନେ ଏଣ୍ଟ୍ରି କରୁଛନ୍ ଭିତରକେ ଯେ, ହେଥିର୍ ଲାଗି ବହୁତ ଭିଡ଼ ହଉଛେ ଆଉ ଯାଇ ବି ଭଲସେ ନାଇଁ ହେବା। ଇଟା ହଉଛେ କୁମରିଆ ବଲି ପୀଠ, ଆଉ ସିଆଡ଼େ ରହେଲା ଯେନ୍ଟା ଖୁର୍ଗୁଡ଼ା ବଲି ପୀଠ। ଇଟା କୁମରିଆର ବଲି ପୀଠର ସାମ୍ନା ଆଡୁ ଇଟା ଖୁର୍ଗୁଡ଼ା ଯିବାର ରାସ୍ତାରେ ଭିଡ଼, ଆଉ ଇଆଡ଼େ କୁମରିଆରୁ କୁଲତାପଡ଼ା ଯିବାର ରାସ୍ତାରେ ଇଟା ଭିଡ଼। ଭିଡ଼ଟା ବହୁତ ଜବରଦସ୍ତ ଅଛନ୍।